ସବକେ ଜୁହାର। ତ ଦେଖି ପାରୁଥିବେ, ଆମେ ଯେତେବେଲେ କାମ୍ କରି ଆନୁ, ଲାଇନ୍ଟା ପଲେଇ ଗଲା। ବଏଲେ ଫେନ୍ ୱେଟ୍ କରମୁ, ଲାଇନ୍ ତ ବଢ଼ିଆ ଅସୁବିଧା କରୁଛେ। କେତେବେଲେ 7:08ଟା ଧରି ଯାଇଛେ, ଟ୍ୟାପିଂ ହେଇଗଲାନ, କଲର୍ ଲଗାମି ବୋଲିକିରି କହୁଛେ, ଟାଇମ୍ ଦେଇକିରି ବୋଇଲେ ନି ହେବା। ଏଟା ଭାଇମାନେ ବି ପକେଟ୍ ଫର୍ମା କାଟୁଛନ୍, ମାନେ ବହୁତ ଦୂର କାମ କରିଛନ୍ ଆମର୍ ଖୁନ୍ନା ପାନିକେ। ଏଟା ଦେଖୁଥିବ, ଏନ ପାଞ୍ଚଟା ମେସିନ୍ ଅଛେ, ଭାଇ ବି କାମରେ ଲାଗି ଯାଇଛନ୍। ଲାଇନ୍ କଟି ଯାଇଛେ, କାଁ କର୍ମା ଭାଇ ଆରୁ। ତ ଏଇଟା ଆମେ କାମ କରସୁଁ ଏଇ ଜାଗାରେ। ଆଉ ସିଆଡ଼େ କଟିଂ ହେସି, ଏନେ ଖାଲି ସମ୍ବଲପୁରୀ ବନବା ଆଉ ଦେଖାମା, ଆର୍ ବଡ଼ ବଡ଼ ଜିନିଷ୍ ହେବା ବୋଇଲେ ବି କାମ କର୍ମା। ବର୍ତ୍ତମାନ ତ ସମ୍ବଲପୁରୀ ଚାଲିଛେ। କେନ୍ତା ସିଲେଇ ଫିଲେଇ କେନ୍ତା ହଉଛେ ଭାଇ? ହଁ, ଚାଲିଛେ ଠିକ୍। ନୂଆ 500 1000 ତ କମାମା ଯେନ୍ତା କରି ବି ନି କେଁ? ଆଗ କେନ କାମ ଧନ୍ଦା କରୁଥିଲ, ଭଲ୍ ଲାଗୁଛେ କେଁ? ଭଲ୍ ଲାଗୁଛେ। ହେଁ? ଭାଇ ବି ଭଲ୍ ଲାଗୁଛେ ବୋଇଲେ। ଏଟା ଦେଖି ପାରୁଥିବ, ଯେନ୍ ମାନେ ଯଦି ଟେଲର କାମ କରୁଥିବ ବୋଇଲେ ଯୋଗାଯୋଗ ରଖବ ଆମର ଏଠାନେ, ମତେ ଫୋନ୍ ଫାନ୍ କରବ। ତ ଯେନ୍ ମାନେ କାମ ଧନ୍ଦା ଶିଖିକିରି ଯଦି ଘରେ ଅଛ ବୋଇଲେ ଏନକେ ଆସବ ବୋଇଲେ ଦୁଇ ପଇସା ବି କମେଇ ପାରବ, କମାନି ବି ଭଲ୍ ହେସି ଇନ। ଆମେ ଏଟା ସିଲେଇ ସୁଲା କରି ଆଏଲା ବେଲେ ଚାହା ଟିକେ ପିଇସୁଁ ଦାଦା ଘର ଯେନ, କୁଟା ଦାଦା ଘର କଟିଂ ରୁମ୍‌କେ ଏଟା ପଲେ, ଯେନ କଟିଂ ଫଟିଂ ହେସି। ଚାହା ଦେଲେ, ସବେ ଚାହା ପିଉଛୁ। ଚାହା ଚୁ ପିଇ ସାରଲେ ଇଣ୍ଟରଲକ୍ ବି ହାଡ଼େ ଗଦା ହେଇଛେ। କାଲ୍‌କେ କାମ୍ ଯିବା। କାମ୍ କଲା ପରେ ଫେନ୍ କଟିଂ ଫଟିଂ ହେବା। ଏଟା ସବୁ ପୋଡ଼ି ହେଇ ଦେଖ ଆମର୍ ଜାଗାଟା। କଟିଂ ଫଟିଂ କରମୁ। ଏଟା ବନ୍ଦି ପକେଟ୍ ବନା ହଉଛେ ବୋଇଲେ ଏନ୍ତା କାମ୍ ମାନେ ବି ହେବା। ଦେଖ ତ, ହଁ, ଦେଖା। ଏଟା ଦେଖ, ଇ କାମ୍ ମାନେ ଏଟା କରମୁ। ଜାଗା ଏନ କଟିଂ କରମୁ। ଆର୍ ସିଆଡ଼େ ଇଣ୍ଟରଲକ୍ ଲାଗି ସବୁ ପଡ଼ିଛେ। ଆମର୍ କାରିଗର ଗୁଟେ ଦେଇଛନ୍। ଆମେ ଯେତେବେଲେ 6 ବଜେ ଆମର୍ ଛୁଟି ହେସି, ଛୁଟି କରି ସାରଲା ପରେ ଆଏନୁ ଇନକେ ଚାହା ଚୁଇ ଟିକେ ପିଅ ବୋଇଲେ ପିଇନୁ। ଆଉ ଟିକେ ଭାବୁଛି କେନ୍ତା କାଲ୍ କାଣା ହେବା ଯେ, କାଲ୍ ଫେନ୍ 7 ବଜେ ଡ୍ୟୁଟି ହେବା। ଆରୁ କୁର୍ତ୍ତି 30-40ଟା ଅଛେ ବନେଇ ଦେମୁ। ବନେଇ ସାରଲା ପରେ କାମ୍ ଯିବା। ତାରପରେ କଟିଂ ହେବା ଏଇ ଜାଗାରେ। କଟିଂ କରମୁ, ଏଟା ସବ୍ ଖସରେ ନାଇଁ। ଏଇ କୁର୍ତ୍ତି ବନେଇଛେ ଏଟା। ଦେଖା ତ ରେ ବାବୁ ଟିକେ। ଏନ୍ତା ମୁଇଁ କୁର୍ତ୍ତି ଟିକେ ଲଗେଇ ଦଉଛେ। କୁର୍ତ୍ତି ଟିକେ ଲଗାସି। ତୁଇ ସବୁବେଳେ କ୍ୟାମେରା ଧରୁ ବାବୁ। ଦେଖ। ଏନ୍ତା କୁର୍ତ୍ତି ମାନେ ବନବା, ଆର୍ ବି ଭଲ୍ ଭଲ୍ କାମ୍ ମାନେ ହେବା। ସେଟା ଗୁଟେ ବନିଥିଲା, କେନ ଗଲା, ତାର୍ ଉପରେ ଯିବା। ହଁ, ସେଟା ଦେଖ। ଏଟା ବନ୍ଦି। ସେଟା ମାନେ ଏନ୍ତା ହେବା, ବିହାଘର ମାନେ ଯେତେବେଲେ ଯିମା ବେଲେ ସବୁ ଏନ୍ତା ମାନେ ବନବା ଏଟା। ଏଟା ଟିକେ ପହେଲା ପହେଲା କାମ୍ ଚାଲୁ ହେଇଛେ, ଧଡ଼ାଧଡ଼ ଯେତେବେଲେ ହେବା ସମସ୍ତେ ତାର୍ ହେସି କରୁଥିବା। ଏଟା ଏନ ବଟମ୍ ଲାଗିଯିବା, କଲର୍ ଲାଗିଯିବା, ଆରୁ କଳା। ସବକେ ଲାଗି ଗୁଟେ ଗୁଟେ ବନା ହେବା ପୁରା ହାଇ ଫାଇଟା। ବିହା ବରପନ୍ ଯିବାର୍ ଲାଗି ଆମର ଏନ କପଡ଼ାରେ ଲଗେଇକରି ସବ୍ ଛୁଟମା। ଠିକ୍ ନାଇଁ କେଁ? ବାବୁକେ ବି କାମ୍ ଶିଖାମା, ଇଣ୍ଟରଲକ୍ ଫିଣ୍ଟରଲକ୍ ମାରମା। ଠିକ୍ ଅଛେ, ଆଜକେ ଭିଡିଓ ତମେମାନେ ଏଇଟା ଗୁଟେ ଦେଖବ, ଆରୁ ଭଲ୍ ଲାଗଲେ ଗୁଟେ ଲାଇକ୍, ସେୟାର ଟେ ମାରବ, କମେଣ୍ଟ ଗୁଟେ ବି କେଞ୍ଚି ଥିବ ଭଲ୍ କରି। ଆମର୍ ଚ୍ୟାନେଲ୍‌କେ ଟିକେ ସପୋର୍ଟ କରବ। ନାଇଁ କାଁ ବୋ? ସମ୍ବଲପୁରିଆ ଚ୍ୟାନେଲ୍ ଆମରଟା ନାଁ ପଛେ। ପିକେ ଅଫିସିଆଲ। ହଁ, ପିକେ ଅଫିସିଆଲ। ବନ୍ଦ କର।